ଲାଗିଗଲା ତୁଇ। ମାରି ଦେଖି ତ। ଏନ୍ତା ମାରିଲେ ଡର ଲାଗ୍ସି। ଏଟା ସେ ଗୁଟେ ଖେଲନା, ଖେଲନା ବଲକେ ମାରିଲେ ତ ସେ ନା ପଇସା। ରାତି ଭାତ ଖାଇବ କି କାଣା? ଭାତ ରାତି ଖାଇନି ଆଉ। ଆଉ ଥରେ ଦେ। ଆଉ ଗୁଟେ ଦେ, କିଛି ନା, କିଛି ନା। ହବା। ଖୋଲା ଲଗାନି। ଇଟା, ଇ ବାଲ୍ଟି ଗୁଟେ, ଇଟା ପହେଲା। ଆରଟା ଗୁଟେ। ଆଉ ଗୁଟେ ଅଛେ ନା? ମାଛ୍ ରେଡି ହେଇଗଲା। ଆଜ୍ ଆମେ ଜଲ୍ଦି ଜଲ୍ଦି ଉସରେଇ ଦେଲୁ ନା ସବୁ କାମ୍। ରାତ୍ ହେଲେ ଥଣ୍ଡା ଲାଗ୍ସି କି ନାଇଁ ଥିଲେ। ମସ୍ତ ଲାଗ୍ବା ପୁରା। ଭାତ୍ କେ ଖାଲି ରାନ୍ଧଲେ ହେବା, ସିଆଡ଼େ ରାନ୍ଧମୁ। ଚନା ମସଲା ଆଉ ମାଛ୍ ହେଇଗଲାନ। ହେଲାନ? ନାଇଁ ହୁଏ। ଏଥିନି ଟିକେ ଗରମ ନାଇଁ ଲାଗ୍ବାର ବେଶୀ ନା। ହେତେବେଲେ ପୁରା ସଟ୍ କରୁଥିଲା। ଥଣ୍ଡା ଲାଗି ବସଲାନ ବାହାର ଆଡୁ, ଏଟା ଦୁଇପହରେ। କାଏଁ ଟିକେ ପୁଡ଼ାଲା ଚିଚି ହେତା। ହ୍ୟାଲୋ ଏଭ୍ରିୱାନ୍, କେନ୍ତା ଅଛନ୍ ଆପଣମାନେ? ମୁଇଁ ତ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ଭଲ୍ରେ ଥିବେ। ଆଉ ଏଇଟା ସନ୍ଧ୍ୟା ହେଇଗଲାନ, ଆମେ ଆଜକା ଟିକେ ଜଲ୍ଦି ରାନ୍ଧିଦେଲୁ, ଦୁଇପହରୁ ରାନ୍ଧିଦେଲୁନ। ରାତି ଟିକେ ଥଣ୍ଡା ଲାଗ୍ସି ତ, ହେଥିର୍ଲାଗି କଧରା ଲାଗ୍ସି ରାନ୍ଧବାର୍ ଲାଗି। ରନ୍ଧା ଘରେ ବହୁତ ଥଣ୍ଡା ଲାଗ୍ସି, ଜାଲି ଖୋଲିକି ରାନ୍ଧବାକେ ପଡ଼୍ସି ହେଥିର୍ଲାଗି। ବେଲେ ଆଜକା ଚୁଇରେ ରାନ୍ଧମା ବଏଲୁ, ସୁମି ଆଉ ମୁଇଁ ଦୁହି ଜଣ ମିଶିକରି ଏଇଟା ଚନା ମସଲା ଆଉ ମାଛ୍ ରାନ୍ଧିଛୁଁ। ରାତି ଭାତ୍ ଆଉ ରୁଟି ଦୁଇଟା କରାହେବା। ଯେନ୍ମାନେ ମାଛ୍ ଖାଇବେ ଭାତ୍ ଖାଇବେ, ବାକି ମାନେ ଚନା ମସଲା ଆଉ ରୁଟି ଖାଇବେ। ଆଜକା ଗୁଟେ ପୁରା ନାଇଁ ଦେଖଲା ଗୁଟେ ଜିନିଷଟେ ଏଇଟା ହେଲାନ, କାଣା କହେମି, ଆମର୍ ଦୁଇଟାକ ଆଜ୍ ଏତ୍କି ବେଲୁ ଖାଇମୁ ବଏଲେନ, 6 ନୁହେଁ ବଜେ, ଆଉ ମାଛ୍ ଭାତ୍ ଖୁଆଇଦିଅ ମାମା ବୋଲଛନ୍। ବେଲେ ଏଛିନି 8କେ ଗଲେ ସେ ତାକୁ ଖୁଆମି ଭାତ୍ ହେଲେ। କେବେ ସେମାନେ ତାକର୍ ତାକର୍ ଖାଇମୁ ବୋଲି ନାଇଁ କହନ୍, ବାକି ଆଜ୍ ମାଛ୍ ହେଇଛେ ବୋଲିକରି ମାଛ୍ ଆଉ ଭାତ୍ ଖୁଆଇଦିଅ ବୋଲଛନ୍। ଆଉ ଗୋଡ଼ ଦୁହିଙ୍କର ଧୁଇଦେଲି ନ, ବେଲେ ଆଜ୍ ଦିପହରେ ବି ନାଇଁ ଶୁଇ, ବେଲେ ଶୁଇବେ ତ ଜଲ୍ଦି ଟିକେ ବି ଖୁଆଇଦେମି, ଭାତ୍ ଉତା ହେଇସାରିଲେ ଖୁଆଇଦେମି। ଆଉ ଆପଣମାନେ କେନ୍ତା ଅଛନ୍? ଆପଣଙ୍କର ଆଡ଼େ ଥଣ୍ଡା ଥଣ୍ଡି କେନ୍ତା କେନ୍ତା ଲାଗୁଛେ ଯେ କହେବେ କମେଣ୍ଟରେ। ଆମର ଟିକେ କମିଛେ ଥଣ୍ଡା, ବାଦଲିଆ ବାଦଲିଆ ପାଗ କରିଥିଲା, ଥଣ୍ଡା ଟିକେ କମିଛେ। ବାଦଲ ଫଟକେଇ ଦେଲେ ଫିର୍ ଥଣ୍ଡା ଲାଗ୍ବା। ମା ଚିନି ଭାତ ସିଆଡ଼େ ବସେଇଛନ୍, ଚୁଇଲ୍ ତିନେରେ ବସେଇ, ଇଣ୍ଡକ୍ସନ୍ ଥି ଭାତ ବସେଇଛନ୍। ସିଆଡ଼େ ଆମେ ରାନ୍ଧି ରାନ୍ଧି ସାରିଦେଲୁନ, ଚନା ମସଲା ଆଜ୍ ହେଇଗଲାନ ଦୁଇଟା। ଚୁଇଲ୍ ରାନ୍ଧଲା ଟିକେ ବେଶୀ ଭଲ୍ ଲାଗ୍ସି ବୋଲେ ଆମେ ସଙ୍ଗେ ସଙ୍ଗେ ଭାବିଲୁ, ମାଛ୍ ଆଉ ଚନା ମସଲାକେ ଚୁଇଲ୍ ଥି ରାନ୍ଧମା, ଜଲ୍ଦି ରାନ୍ଧମା, ଦୁଇପହରୁ ରାନ୍ଧମା, ଯେ ରାତି ଆଉ ରାନ୍ଧବାକେ ନାଇଁ ପଡ଼େ ବୋଲି ଭାବିଲୁ। ଆଉ ରାତି କାଣା ଟିକେ ଦେଖିବି ହେସି, ସେ ଅପଲୋଡ଼ ଫପଲୋଡ଼ କରବାର୍ ଥିସି କରି ହେସି, ଆଉ ଯଦି ରାତି ରାନ୍ଧବା ବୋଲେ କେତେବେଲେ କାଣା କରବ। ଦୁଇ ଜଣ ଖେଲୁଥିଲେ ଦୁଇପହର ସରତା ନାଇଁ ଶୁଇ। ଆଉ ଠିକ୍ ଅଛେ, ଆପଣମାନେ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ଭାତ ପାଏନ୍ ବସାଲେ ଏଇଟା ମା। ଭାତ କେତେ ଜଣ ଖାଇବାର ଅଛି? ଚନା ମସଲା କରାହେଇଛେ ନା, ଚନା ମସଲା ଭାତ। ହେଁ? ବାପା ରୁଟି ଖାଇବେ, ତମେ ଭାତ ଖାଇବ କି? ହେଇଥିବା ନା? ଏଇଠି ରଖିଦେ। ମସ୍ତ ଦିଶୁଛି ବୋ। ଗଜା ମାଛ କେନ୍ ତିଲ୍ ତିଲ୍ ପୁରା ବାହାରି ପଡୁଛି। ଏତି ଢାଲି ଦେ। ସେ ଚାମଚ ଟେ ଆନଲେ ହେବା। ଢାଲି ନା ହେବା? ଏତ୍କି ଢାଲି ନା ପଡିଯିବା। ର, ଆନୁଛି। ବାବୁ କାଁ କରୁଛି? ବାବୁ ବଡ଼େ କଧରିଆ ହେବ। ନାଇଁ ଲାଗେ। ହେବା ଯେ, ସେ ତ ରୁକେ ଦେବୁ, ଦୁଇ ଆଡ଼େ ଧରିକରି, ଆଗୁଡ଼ି ଇଏ ଧର। ଇଟା ଧର, ଇଟା। କେତେ ଡୁଆ ଡୁଆ କରି ଅଲଗଉଥିବ। ହେଲା ତ। ଟିକେ ଦେଖ, ମାଛ୍ ଆଉ ଚନା ମସଲା ରେଡି ହେଇଗଲା ବେଲେ ସେ ଇଟା କାଣା ଇଟା ଜୁଏ ଟିକେ ଥିଲା। ବେଲେ ମା'କେ କହେଲା, କାଣା କାଣା ପୋଡ଼ାବାର ଅଛି ତ ପୋଡ଼ାମି ବୋଇଲା ବେଲେ ଆଲୁ ଦୁଇଟା ପୋଡ଼ି ଦେଇଥା ବୋଇଲେ ମା। ବେଲେ ଇଟା ଆଲୁ ପୋଡ଼ଉଛେ ବସିକରି ଭିତରେ। ଇନୁ ଲାଇଟ୍ ଜଲୁଛି ନି ଜଲବାରେ ଇନୁ? ନାଇଁ ନ ଲେଖା ଅଛି ବଲ୍। ସେ ଆଡ଼େ ଗୁଟେ ଖାଲି ବଲ୍ ଅଛେ ଦେଖ, ଏଇଟା ଆମର ପୁରୁଣା ଘର ଏ। ଆଗର ଘର। ଆଜ୍ ପହେଲା ଜଲ୍ଦି କି ରନ୍ଧା ହେଇଛେ, ଦୁଇ ପହରୁ ରନ୍ଧା ବଢ଼ା ସରିଗଲାନ, ଉସ୍ତାରେ ଆରାମସେ କଲେ କଲେ ବସ୍ମୁ। ଥଣ୍ଡା ମାସେ ରନ୍ଧା ବଢ଼ା ସରିକରି ଗଲେ ଟିକେ କଲେ କଲେ ବସଲେ ଟିକେ ଭଲ୍ ଲାଗ୍ସି। ଆଉ ରାତି ରାନ୍ଧୁଥିବ ବୋଲେ ଆଉ କମଲ ଭିତରେ ବସବାର ମଜା କେନୁ ପାଇ ପାରବ? ଆଉ ମାନୁ ବି ଗାଲି ଖାଇବାର ନୁ ବଞ୍ଚିମୁ ଆଜକା। ନାଇହେଲେ ଇଟା କର ସେଟା କର ବୋଲସନ୍ କିନି, ବୋଲେ ଆଜକା ସବୁ ସରିଗଲାନ ବୋଲେ ଆଉ କିଛି ନାଇଁ କହନ୍, ତାମାନେ ଭାତ୍ କେ ରାନ୍ଧୁଛନ୍ ସିଆଡ଼େ। ପୁଡ଼ଲାନ ଆଲୁ? ଟାଇମ୍ ଲାଗ୍ବା। ଅଙ୍ଗରା ଏ ଖାଲି କିନି ଏଟା। ସେଥି ସେନ୍ତା ହେଇଯାଏସି ନା। ଜଲ୍ଦି ପୁଡ଼ି ଯାଏସି, ବାକି ଭିତରଟା କଞ୍ଚା ଥିସି କିନି। ଛୁଆମାନଙ୍କୁ ଖୁଆଇ ଖୁଆଇ ସାରିଦେଲି ମୁଇଁ, ଆଉ ମୁଇଁ ବି ଖାଇଦେଲି। ସେମାନେ ସବୁ ଖାଇ ନାଇଁ ପାରିଲେ ବେଲେ ଆମେ ସୁମି ଆମେ ଦୁଇ ଜଣ ଖାଇଦେଲୁ। ଆମକୁ ବି ଭୋକ୍ କରିଥିଲାନ। ଆଉ ସକାଲୁ ଟିକେ ଜହ ଭାତ ନାଇଁ ଖାଇତେ, ଭୋକ୍ ନାଇଁ କରିତେ ସକାଲୁ ବେଲେ, ଜହ ନାଇଁ ଖାଇଦେ ବେଲା ନିକେ ବେଲେ ଭୋକ୍ କରିଥିଲା ବେଲେ ସୁମି ଆମେ ଦୁଇ ଜଣ ଖାଇଦେଲୁ। ସବୁ କାମ ସରିଗଲାନ। ଆଉ ଟିକେ ଗଲେ ଦୁଇ ଜଣଙ୍କୁ ଶୁଆମି। ସମସ୍ତେ କେହି ନୁହେଁ ଖା, ଆମେ ଖାଇସାରିଲୁନ, ସୁମି, ମୁଇଁ ଆଉ ଛୁଆମାନେ। ଆଉ ରୁଟି ଟିକେ କରବାର ଅଛେ, ରୁଟି ଆଉ ମାନେ ଖାଇବେ, ସେଟା କାବୁଲି ଚନା କରାହେଇଛେ, ସେଟା ଖାଇବେ। ଆଉ ଭାତ ରନ୍ଧା ସରିଲାନ। ଠିକ୍ ଅଛେ, ମୁଇଁ ଭିଡ଼ିଓକେ ଏଠାନେ ରଖୁଛେ। ଯଦି ମୋର୍ ଭିଡ଼ିଓଟା ଆପଣମାନଙ୍କୁ ଭଲ୍ ଲାଗ୍ବା, ଭିଡ଼ିଓକେ ଲାଇକ୍ କରିଦେବେ। ମୋର୍ ଚ୍ୟାନେଲ୍ରେ ଯଦି କେହି ବି ନୂଆ ଅଛନ୍, ମୋର୍ ଚ୍ୟାନେଲ୍କେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ପାଖେ ଯେନ୍ ବେଲ୍ ଆଇକନ୍ଟା ଥିବା, ସେଟାକେ ବି ଦବେଇ ଦେବେ। ଯେତେବେଲେ ବି ମୁଇଁ ନୂଆ ଭିଡ଼ିଓ ଛାଡ଼ମି, ନୋଟିଫିକେସନ୍ଟା ଆପଣଙ୍କର ପାଖେ ସାଙ୍ଗେ ସାଙ୍ଗେ ପହଞ୍ଚିଯିବା, ଆପଣମାନେ ମୋର୍ ଭିଡ଼ିଓକେ ଦେଖିପାରବେ। ଠିକ୍ ଅଛେ, ରହୁଛେଁ। Good night, bye bye.